ହାଇ ଫ୍ରେଣ୍ଡ, ନମସ୍କାର। ଫିର୍ ଥରେ ନୂଆ ବ୍ଲଗ୍‌କେ ସ୍ୱାଗତ। ଆଉ ଦେଖିପାରୁଛନ୍, ଏଟା ୱାଲ୍ଟରର ଆରକେ, ଯେନ୍ଟା କି ପୁରା ଭିଡ଼ ଅଛନ୍। ତ ଆଜି ବାଦଲିଆ ପାଗ ଅଛେ, ସେଥିର୍ ଲାଗି ଲୋକ୍ ଟିକେ କମ୍ ଅଛନ୍। ଆଉ ଇଆଡ଼େ ଦେଖନ୍, ସମୁଦ୍ର ପୁରା ଅଛେ, ତ ଦେଖିପାରୁଛନ୍, ପୁରା ଲହରୀ ଦଉଛେ ସମୁଦ୍ର। ତ ଦେଖନ୍, ଇଆଡ଼େ ପୁରା ଧାଇଁ ଆସୁଛେ, ଦେଖିପାରୁଛନ୍, ବହୁତ ସୁନ୍ଦର ଲାଗୁଛେ। ଆଜି ଟିକେ ପାଗଟା ଅଲଗା ଅଛେ ବୋଲିକରି ସେଥିର୍ଲାଗି ଭଲ୍ ନାଇଁ ଲାଗ୍‌ବା। ତ ଦେଖନ୍, ବାପା ବି ଇଆଡ଼େ ଭିଡିଓ କରୁଛନ୍, ଦେଖିପାରୁଛନ୍। ତ ଦେଖନ୍, ଆମେ ଆଇଛୁଁ ଏଟା ୱାଲ୍ଟରର ଆରକେ, ଯେନ୍ଟା କି ଦେଖିପାରୁଛନ୍, ଏଟା ସମୁଦ୍ର ଏରିଆ। ତ ଦେଖନ୍, ଏଟା ପୁରା ସମୁଦ୍ର ଏରିଆ ଏଟା ଅଛେ, ଦେଖିପାରୁଛନ୍। ତ ବାପା ଆର୍ ମୁଇଁ ଇଆଡ଼େ ଯେନ୍ଟା କି ଆମେ ହସ୍ପିଟାଲ ଆସିଥିନୁ, ନି ହେଲା କେ ଇଆଡ଼େ ଆସିନୁ। ତ ଆଉ ଏଟା ବୁଲି, ତ ଦେଖନ୍। हाँ? डेमो देखो, डेमो। तेलुगु, हिंदी? नहीं, नहीं। हिंदी, हिंदी। बोलो। डेमो देखो सर, सेम वोल्ट है मोबाइल। 20 रुपीज ज्यादा है। नहीं, नहीं यार, क्या करेगा? रुको, रुको, बाद में हम थोड़ा घूमते हैं। नहीं, नहीं, बस ये मेरा है, पावर वाला है। हाँ, इसको मॉडल वाला है। मॉडल है भाई। ତ ଭାଇ, ଆଜି ତ ଏ କ୍ୟାମେରା ଧରି କରି ଅଛନ୍ ଅଲରେଡି, ଆଉ ଡାକୁଛନ୍ ତ, ହଁ, ମୁସ୍କିଲ ହେ, ଜବରଦସ୍ତି ଫଟୋ କରବା ଲାଗି ଚାହୁଁଛନ୍। ତ ଦେଖନ୍, ଏଇଟା ବହୁତ ସୁନ୍ଦର ଦିଶୁଛେ ଏଟା। ତ ଦେଖିପାରୁଛନ୍, ପୁରା ସମୁଦ୍ର ଇଆଡ଼େ ପୁରା ଲହରୀ ମାରି ଯାଉଛେ। ଦେଖୁନ୍, ବହୁତ ମସ୍ତ ଲାଗୁଛେ ଏଟା। ବେଶୀ ଲୋକ୍ ବି ଅଛନ୍ ଏଟା ଦେଖିପାରୁଛନ୍। ତ ଏଟା ଅଲଗା ସ୍କୁଟି କ୍ୟାମେରା ଧରି କରି ଅଲରେଡି ଅଛନ୍। ଆଉ ଡାକି ବି ଡାକି ଦଉଛନ୍। ଦେଖୁନ୍। ତ ଏଟା ବହୁତ ଦୂର ନୁ ପୁରା ଭଲ ଲାଗୁଛେ। ଦେଖୁନ୍, ଇଆଡ଼େ ବି ଟିକେ ଦେଖୁ। ଦେଖୁନ୍, ଏଟା ଆଜି ମୁଇଁ ଆପଣକେ ଦେଖଉଛେଁ ଗୁଟେ ତାଙ୍କର୍ ସାଙ୍ଗେ ମିଲମା, ତ ଆସୁଛେଁ ମୁଇଁ। ଦେଖୁନ୍, ଦେଖିପାରୁଛନ୍, କେତେ ମସ୍ତ କରି ଅଛନ୍। ତ ଦେଖୁନ୍, ଏଟା ହାଏ କରିଛନ୍, ବହୁତ ସୁନ୍ଦର। ଧନ୍ୟବାଦ। ଆରକେ ନେ ଏନ୍ତାଟା ମାନେ ମିଲୁଛେ। ଆଉ ଆମର ଯେନ୍ଟା କି ୱାଲ୍ଟରର ଆରକେ, ଯେନ୍ଟା ସମୁଦ୍ରର ଏଟା। ତ ଦେଖୁନ୍, ବହୁତ ସୁନ୍ଦର ଏଟା ଦେଖିଲେ। ତ ଏବେ ଆମେ ଦେଖମା ଜଲପରୀ, ଯେନ୍ଟା କି ଜଲପରୀ ବନା ହେଇଛେ, ଦେଖଉଛେଁ ଆପଣକେ। ଏଟା ଜଲପରୀ ଦେଖୁନ୍, କେତେ ସୁନ୍ଦର ହେଇକରି ବନା ହେଇଛେ। ଦେଖୁନ୍। ଇଆଡୁ ପୁରା ସାମ୍ନାରୁ ଦେଖଉଛେଁ, ଦେଖିପାରୁଛନ୍, ଏଟା ଜଲପରୀ ବନା ହେଇଛେ, ଦେଖିଲେ। ଆଉ ଇଆଡ଼କେ ପାରା ମାନେ ଯେନ୍ଟା ଚରୁଛେ, ପରୁଆ ଯେନ୍ଟା ପାରା, ପାରା ଚରୁଛେ ଇଆଡ଼କେ ଦେଖୁନ୍। ଏଟା ପାରା ମାନେ ସବୁ ଚରୁଛେ। ଦେଖୁନ୍, ଦେଖୁନ୍, ଦେଖିପାରିଲେ। ତ ଏବେ ଆମେ ବାହାରମୁ ନା, ଯିବା ଲାଗି ଟାଇମ୍ ହେଇଗଲାନ, ଟ୍ରେନ୍ ଟାଇମ୍ ହେଇଯିବା ଆମକେ ଯିବାକେ। ତ ଫ୍ରେଣ୍ଡ, ଭିଡିଓ କେନ୍ତା ଲାଗଲା ଦେଖିବେ ଆର୍ କମେଣ୍ଟ ମାଧ୍ୟମରେ କହେବେ। ଭିଡିଓ ଗୋଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ଆଉ ବହୁତ ଏନ୍ତା ଭଲ ପାଇବା ଥିବ ବୋଲି ମୋର ଆଶା। ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।